2000 years later. Show finally ଆମେ ମା'ଙ୍କର ଆଶୀର୍ବାଦ ନେନୁ, ଆଉ ମା'ଙ୍କର ଆଶୀର୍ବାଦ ନେଇ ସାରିଲା ପରେ ଇହାଦେ ବଲି ବୁଲା ଜାଣା ଦେବାର ଥିଲା ସେଟା ଦେଇଦେନୁ। ଆଉ ଆମେ ପଲାମୁ ଇହାଦେ। ଯେତେ ବି ଆସିଛୁ ସବେ ବେନୁଆ ଧସ୍ ପାଖେ, ତାର୍ ମାନେ ସେଟାକେ ସେ ପ୍ରସାଦ ବନାମୁ ଆଉ ଖାନା ପିନା କରମୁ ବେନିଆ ଧସ୍‌ରେ। ତ ଗାଇସ୍, ଆମେ ଇହାଦେ ସୁନାବେଡ଼ା ମା ସୁନାଦେଇଙ୍କର ପୂଜା ଦେଇକରି ଯେନ୍ ପ୍ରସାଦ ବା ଭୋଗ ଥିସି ସେଟାକେ ଆନିଛୁ। ଆଉ ବେନିଆ ଧସ୍‌ରେ ଇହାଦେ ତାକେ ଆମେ ପ୍ରସାଦ ହିସାବେ ବନାମୁ ଆଉ ସବେ ଜାକର୍ ଖାଏମୁ। ହେଲା, ମୋର୍ ସାଙ୍ଗେ ଆଗକେ ତମକୁ ବେନିଆ ଧସ୍ ଦେଖାମୁ। ତାର୍ ସାଙ୍ଗେ ଆମର୍ ଭୁଜି ଭାତି କେନ୍ତା ହେବା ଯେ ସବୁ ଦେଖବ ଚାଲ। ଇଟା ହଉଛେ ବେନୁଆ ଧସ୍, ସୋସେଙ୍ଗରୁ ଜଷ୍ଟ ଆଗକେ ଟିକେ ଗଲା ବେଲେ ଲେଫ୍ଟ ସାଇଡ୍ ବର୍ଡର ଅଛେ, ଦେଖି ପକାବ, ବୋର୍ଡ ବି ଅଛେ, ସାଇନ୍ ବୋର୍ଡ। ଲେଫ୍ଟ କାଟବ, ଲେଫ୍ଟ କାଟଲା ପରେ ଆଗକେ ଯିବ ଜଷ୍ଟ। ବେନିଆ ଧସ୍ ପହଞ୍ଚି ସାରଲା ପରେ ମୁଇଁ କରିଦେସି ଭଲ୍ ଜାଗା ଗୁଟେରେ ଗାଡ଼ିକେ ମୋର୍ ପାର୍କିଂ। ଆଉ ପାର୍କିଂ କରି ସାରଲା ପରେ ଆମେ ବାହାରିସୁଁ ଫିର୍ ଆଗକେ। ତ ତଲେ ତଲେ ଯାଉ ଚାଲ। ହେଡ଼ା ଚାଲ। କିଛି ତୁ। ତାରପରେ ଆମେ ଜାଗା ବାଛି ସାରଲା ପରେ ଯେନ୍ ଆନିଥିସୁଁ କୁକୁଡ଼ା ମାନକେ ପୁଡ଼େ ପୁଡ଼ା କରି ମାଂସକେ କାଟି କୁଟା କରି ରେଡି କରସୁଁ। ମାଂସ କଟିଂ କରବାର୍ ଥି ମୋର୍ ଭାଇ ସାନଟା ଏକଦମ୍ ଏକ୍ସପର୍ଟ। ତ ଦେଖ କେନ୍ତା ଦିଶଛେ ଯେ ଆମର୍ ଦେଶୀ ଚିକେନ୍ ର ମିଟ୍। ଏ ପିଲେ, ଖାଇ ଚାଲ। ଇଆଡ଼େ ଆମର୍ ରନ୍ଧନିଆ ବାବା ରାନ୍ଧୁଥିସନ୍। ତ ମତେ ଲାଗୁଥିସି ବୋର୍, ତ ମୁଇଁ ପଲାସି ସିଧା ଟପ୍ ଭ୍ୟୁ ଦେଖବାର୍ ଲାଗି। ଆଉ ଟପ୍ ଭ୍ୟୁ ଦେଖାମି ଚାଲ ତମକେ ମାନକେ ବି। ଆଉ ତୁମର୍ ଲାଗି ଦେଖ ମୁଇଁ ତାର୍ ମାନେ କେତେ ବଡ଼ ନାଲକେ ଏକଲା ଡେଗୁଛେଁ ଯେ, ଟାଇମ୍ ପଡ଼ଲେ ମୋବାଇଲ ପଡ଼ି ଯାଇପାରେ, ମୁଇଁ ସଢ଼ି ଯାଇପାରେ। ପାଏନ୍ କେତେ ସ୍ପିଡରେ ଆସୁଛେ ଦେଖ। ତ ଯେହିଁ ତେହିଁ କରି ନାଲକେ ମୁଇଁ ପାର୍ କରିଦେସି। ଆଉ ନାଲ ପାର୍ କରି ସାରଲା ପରେ ପଲେଇ ଆସି ସିଧା ଟପ୍ ଭ୍ୟୁ ପାଖକେ। ପହଲା ଏଇଥିନୁ ଯେ ଇଆଡ଼ୁ ପାଏନ୍ ନି ଯାଉଥାଇ, କମ୍ ପାଏନ୍ ଥିଲା ଭଳି ଲାଗୁଛେ। ଆଉ ଇହାଦେ ଦେଖ, ଯେନ୍ ହିସାବେ ପାଏନ୍ ଝରୁଛେ, ମହା ମୁସ୍କିଲ୍ ହେ। ଇନୁ ପଡ଼ଲେ ନି ମିଲେନ କିଛିଟା। ହେ ମୋର୍ ଭାଇ, ପାଗଲ ହେଇଯିବା। ଇଟା ଲୋକମାନେ ବି ଅଛନ୍, ଇନ ଗାଧୁଛନ୍। ଘାଏ ଏଇଥିନି ପୁରୁଣା କ୍ଲିପ୍‌ଟେ ଅଛେ। ବୁଲି ବୁଲା ସାରଲା ପରେ ମୁଇଁ ଫେର୍ ଘାଏ ପଲେଇ ଆସି ମୋର୍ କାମରେ। ଆଉ ମୁଇଁ ଯେନ୍ତା ପଲେଇ ଆସି ମତେ ହେନ୍ତା ଏକା ପାପଡ଼ ଛାନ୍ କହେସନ୍। ତ ମୁଇଁ ପାପଡ଼ ଛାନବାରଟା ଷ୍ଟାର୍ଟ କରିଦେସି। ଆଉ ପାପଡ଼ ଛନା ସାରଲା ପରେ ମୁଇଁ ମସଲା କଷବାରଟା ଷ୍ଟାର୍ଟ କରିଦେସି। କାଏଁଜେ ବେଲେ ଗୁଟେ ଡିଶ୍ ସେମାନେ ରାନ୍ଧିଥିସନ୍ ଆଉ ଗୁଟେ ଡିଶ୍ ମୁଇଁ ରାନ୍ଧମି ବୋଲିକରି କହିକରି ଯାଇଥିସି। ଆଉ ସେମାନେ ଗୁଟେ ଡିଶ୍‌କେ ରାନ୍ଧି ସାରିକିନା ମତେ ୱେଟିଂରେ ଥିସନ୍। ମୁଇଁ ପହଞ୍ଚିଲା ପରେ ଗୁଟେ ଡିଶ୍ ରାନ୍ଧବାରଟା ଷ୍ଟାର୍ଟ କରିଦେସି। ତ ଦେଖ ତମେ ମାନେ ମାଂସର ପାଗ କେନ୍ତା ହେଇଛେ ଯେ, ଆଉ କହ ମତେ କମେଣ୍ଟରେ। ସବେ ଗାଧି ସାରଲେ, ବହୁତ ମଜା ମସ୍ତି କରି କରି ଗାଧି ଦେଲେ। 1 ଘଣ୍ଟା ଗାଧଲେ, 4 ବଜେ ମୁଇଁ ବି ଗାଧି ଦେନି, ଗାଁଡ଼ ଫାଟିଗଲା ମୋର୍ ତ। सही पकड़े हैं। ଯେନ୍ ଗାଧା ଗାଧନି ଯେ। ଚାଲ, ଇହାଦେ ଖାନା ପିନା ଖାଏମା ଆର୍ କେଁ। ଫାଇନାଲି ଗାଧି ଗୁଧା କରି ରେଡି, ପୁରା ଫ୍ରେଶ। ଭଲ୍ ଆସୁଛେ ଦାସେ? ହେଁ? ଏଟା ଗୁଟେ ଡିଶ୍ ଝୋଲ ବାଲା, ପୁରା ଗଜବ ଦିଶୁଛେ ଦେଖ। ଏଟା ପାପଡ଼, ପିଆଜ ତ ନି ନା ନା। ଆସ ନା, ସତେଇ ଠାନ ବସି ଦଉ ନା। ମୁଇଁ ଭାତ ଖେଲା ଯାକ। ଗାଁଡ଼ ଫାଟି ଗଲା ନା, ଇହାଦେ ଝାଡ଼ମି ଆଉ। ମୁଇଁ ରନ୍ଧାଟା ଆନଛେ ବୁତଲେ, ୟେସ୍, ତମକୁ ଆଣି ଦିଅ। शाबाश बेटा, बहुत बढ़िया। ଯେ ଦେଖ, ଏଟା କେନ୍ତା ପିଆଜି ବାଜି ଖାଲି। ଏ ବୁଆ, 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 ହେଇଗଲା। ଏ ବୁଆ, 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 ଜହନି ସାଇ ଯିବା। ସୁପର ନିଶା ଅଛେ, ବହୁତ ନିଶା ଲାଗବା। ସୋ ଫାଇନାଲି ଇଟା ଆମର୍ ଡିସ୍‌କେ ଡିସ୍ ଯେ। କରି କରି ଏତ୍କି ଏକ୍ସପିରିଏନ୍ସ ହେଇଗଲି ନା ଯେ ମୋର୍ ମେହେଜି ଆସଲେ ପୁରା ରାନୀ ଭଲିଆ ଥିବା। ହେଁ। ତମେ ମାନେ ତ ଜାନିଛ, ଖାଇ ସାରଲା ପରେ କେନ୍ କାମ୍ ହେସି ଯେ, ଆଉ ଆମେ ସେ କାମ୍‌କେ ସାରି ଦେସୁଁ। ସକାଲେ ମୁଇଁ ଉଠଲେ ଖଟୁ ଦେଖୁଛେଁ ତ। Thanks. Love you. ଖେଇ ସାରନୁ, ଇହାଦେ ପୁରା ଫ୍ରେଶ କରିକିନା ଧୁଆ ଧୁଇ କରି କୁରା କରି ସବୁ ସାରି କରି ଆମେ ଇହାଦେ ଯିମୁ। ସୋ ଗାଇସ୍, ଆସିଗନି ଟପ୍ ଭ୍ୟୁକେ। ଇହାଦେ ଟପ୍ ଭ୍ୟୁଟା ତମକେ ଦେଖେଇ ଦଉଛେଁ, ଦେଖ। ସେ ଏନ୍ତା ଦିଶି ଟପ୍ ଭ୍ୟୁ। ଆଉ ଇନସାଇଡ୍ ପୁରା କେତେ ତୁଡ଼େ ତାର ମାନେ ପାଏନ୍ ପଡୁଛେ। ଚାଲ, ଆଉ ଗୁଟେ ଏଙ୍ଗଲରୁ ତମକେ ଦେଖଉଛେଁ। अभी मजा आएगा ना भिड़ू। ଏଟା ତ ଗୁଟେ ଏଙ୍ଗଲ ଥିଲା, ଅଧା ପାଏନ୍ ଦିଶୁଛେ। ଆଉ ଗୁଟେ ଏଙ୍ଗଲରୁ ପୁରା ପାଏନ୍ ପଡ଼ବାଟା ଦେଖଉଛେଁ, ଦେଖ। ହଁ, ଦେଖ। ଇ ଏଙ୍ଗଲର ବି ଏତେ ଖାସ୍ ମଜା ନାଇଁ ଲାଗଲା, ଆଉ ଗୁଟେ ଏଙ୍ଗଲ ଦେଖଉଛେଁ, ଚାଲ। ଇନ ବହୁତ ଗ୍ୟାଦରିଂ ଅଛେ, ତ ଇଆଡ଼ୁ ବହୁତ ଟପ୍ ଭ୍ୟୁ ଆସୁଥିବା। ବହୁତ ଭିଡ଼ ଭିଡ଼ିଓ କରବାର୍ ଲାଗି ବି। ଦେଖ ତ ଭାଇ ଟିକେ। ସୋ ଦେଖ, ଇଟା ହଉଛେ ପୁରା ଟପ୍ ଭ୍ୟୁ। ଆଉ ଟପ୍ ଭ୍ୟୁରୁ କିଛି ଏନ୍ତା ଦିଶସି। Oh my God! Wow! Show ଇଟା ଥିଲା ବେନିଆଧସର କିଛି scene, top view, of view ସବୁ ତ ଦେଖାନି, କେନ୍ତା ଭୁଜି ଭାତି କନୁ ସବୁ ଦେଖଲ। ଯଦି ମୋର୍ ଭିଡ଼ିଓ ଭଲ୍ ଲାଗିଥିବା, ଲାଇକ୍ ଟେ, ସେୟାର ଟେ ଆଉ କମେଣ୍ଟ ଟେ ଜରୁର କରବ। ଆଉ ଏନ୍ତା ଏନ୍ତା ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରି ଦେଇଥିବ। अब तुम लोग गलती से अगर नए हो तो सब्सक्राइब करो, वो जो लाल वाला बटन है उस पर अपने जीजा जी फेंक के मारो या फूफा जी, मुझे नहीं पता, बस क्लिक हो जाना चाहिए।